ଆପଣଙ୍କୁ ଯଦି 18 ବରଷ ହଉଛେ ଆଉ ଆପଣ ଯଦି ଭୋଟର କାର୍ଡ଼ ବନାବାର୍ ଲାଗି ଚାହୁଁଛନ୍ ବୋଲେ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ ବୋଲେ ସବୁ ଜିନିଷ୍ ବୁଝିଯିବେ। ତ କେନ୍ତା ଭୋଟର କାର୍ଡ଼ ବନାସନ୍ ଯେ ସେ ବିଷୟରେ ମୁଇଁ ଆଜି କହେମି। ଯଦି ମୋର୍ ଚ୍ୟାନେଲ୍ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିବେ। ତ PVNS ଲେଖିକରି ଆମର୍ କ୍ରୋମ୍ରେ ଯାଇକରି ଆପଣ ଇ ୱେବସାଇଟ୍କେ ଖୋଲି ପାରବେ। ତ ମୁଇଁ ଷ୍ଟେପ୍ ବାଇ ଷ୍ଟେପ୍ ଇ ଭିଡ଼ିଓରେ ବନାମି। ତ ଆମେ ଷ୍ଟାର୍ଟ କରିଦେମା। ଭିଡ଼ିଓର ଡିସ୍କ୍ରିପ୍ସନ୍ ଲିଙ୍କରେ ମୁଇଁ ଦେଇଦେମି କି କେନ୍ତା ଇନ ଇ ୱେବସାଇଟ୍କେ ଯାଇକରି ଆପଣ ଭୋଟର ଆଇଡିଟେ ବନେଇ ପାରବେ। ତ ଭିଡ଼ିଓଟା ଷ୍ଟାର୍ଟ କରବାର ପୂର୍ବରୁ ମୋର୍ ଚ୍ୟାନେଲ୍କେ ନୂଆ ଅଛନ୍ ବୋଲେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦଉନ୍। ଇଟା ଗଭର୍ନମେଣ୍ଟର ୱେବସାଇଟ୍ ଏ, ଶୋ ହେଇଯିବା। National Voter Service Portal show ହେଇଗଲା ପରେ ଆମକୁ 2 ନମ୍ବର ଅପସନ୍ ଭୋଟର ପୋର୍ଟାଲ୍ ଯେନ୍ ଲେଖା ହେଇଛେ, ଭୋଟର ପୋର୍ଟାଲ୍ରୁ ଆମକୁ ଟଚ୍ କରବାର୍କେ ପଡ଼ବା ଆଉ ଆମକୁ ନେକ୍ସଟ ଷ୍ଟେପ୍ ଆଗକେ ଯିବାର୍କେ ପଡ଼ବା। ଭୋଟର ପୋର୍ଟାଲ୍ରେ ଟଚ୍ କଲା ପରେ ଆମକୁ ନେକ୍ସଟ ଷ୍ଟେପ୍ ଆଗକେ ଯିବାର୍କେ ପଡ଼ବା। ତ ଇନ ଆପଣ ଦିନେ କି ହିଁ ସବୁ କିଛି କରିପାରବେ, ଭୋଟର ଆଇଡି ସବୁ କରିପାରବେ। ଯଦି ଆପଣ ନୂଆ ଖୋଲୁଛନ୍ ବେଲେ କ୍ରିଏଟ୍ ଆନ୍ ଆକାଉଣ୍ଟରେ ଟଚ୍ କରିପାରବେ ଆଉ ଆକାଉଣ୍ଟ ବନେଇ ପାରବେ। ଯଦି ଆପଣ ଫେସବୁକ୍ରେ ବି ଲଗ୍ଇନ୍ କରିପାରବେ, ଗୁଗୁଲ୍ ଆକାଉଣ୍ଟରେ ବି ଲଗ୍ଇନ୍ କରିପାରବେ, ଆପଣ ଟ୍ୱିଟର୍ରେ ବି ଲଗ୍ଇନ୍ କରିପାରବେ। ତ ଆମେ ଗୁଗୁଲ୍ ଆକାଉଣ୍ଟରେ ଲଗ୍ଇନ୍ କର୍ମା। ତ ଯାଉଁ, ଗୁଗୁଲ୍ ଆକାଉଣ୍ଟରେ ଲଗ୍ଇନ୍ କଲା ପରେ ଆମକର୍ ଗୁଗୁଲ୍ ଆକାଉଣ୍ଟରେ ଯେନ୍ଟା ଅଛି ସେଟା ଆମର୍ ଦେଖେଇଦେବା ଆଉ କଂଗ୍ରାଚୁଲେସନ୍ ଲେଖ୍ବା ଆମକୁ। ତ ଆମେ ନେକ୍ସଟ ଷ୍ଟେପ୍ ଆଗକେ ଯାଇପାର୍ମା। ତ ଇଟା ଭୋଟର ପୋର୍ଟାଲ୍ରେ ଖୁଲୁଛେ। ତ ୱେଲକମ୍ ଲେଖୁଛେ। ୱେଲକମ୍ ଲିଖ୍ଲା ପରେ ଆମକୁ ୱେଲକମ୍ରେ ଟଚ୍ କରବାକେ ପଡ଼ବା। ୱେଲକମ୍ ଟଚ୍ କଲା ପରେ ଆପଣଙ୍କର ନାଁ କାଣେ, ଫାର୍ଷ୍ଟ ନେମ୍ କାଣେ, ଲାଷ୍ଟ ନେମ୍ କାଣେ, ଆପଣ କେନ୍ ଷ୍ଟେଟ୍ରେ ବିଲଙ୍ଗ କରୁଛନ୍, ମେଲ୍ ଅନ୍ କି ଫିମେଲ୍ ଅନ୍, ସବୁ ଦେଖାବା। ତ ଆମେ ନାଁ ଲେଖିଦେମା, ଆମେ ମେଲ୍ ଅନ୍ କି ଫିମେଲ୍ ଅନ୍ ସେଟା ଦେଖିଦେବା। ତାପରେ ସବମିଟ୍ କରିଦେମା। ସବମିଟ୍ କରି ସାରିଲା ପରେ ଆମକୁ ପହଲା ଅପସନ୍ରେ ଆମକୁ ଟଚ୍ କରବାର୍କେ ପଡ଼ବା, ନ୍ୟୁ ଭୋଟର ରେଜିଷ୍ଟ୍ରେସନ୍ରେ ଆମକୁ ଟଚ୍ କରବାର୍କେ ପଡ଼ବା। ଟଚ୍ କରି ସାରିଲା ପରେ ଆମକୁ ଆମର୍ ନାଁ ଜାଣା ହେଇଥିବା, ସେନ ୱେଲକମ୍ ଲିଖ୍ବା। ତ ଲେଖି ସାରିଲା ପରେ ଆମକୁ ଲେଟ୍ସ ଷ୍ଟାର୍ଟରେ ଟଚ୍ କରବାର୍କେ ପଡ଼ବା। ତ ଆମେ ଷ୍ଟାର୍ଟ କରିଦେମା। ସେନିକି ଯାଇକରି କ୍ଲିକ୍ କଲା ପରେ ଆମକୁ ଆପଣଙ୍କର ପାଖେ ଅଲରେଡ଼ି ଭୋଟର କାର୍ଡ଼ ଅଛି କାଁ କହୁଛି, ଆଉ ଗୁଟେରେ କହୁଛି ଆପଣଙ୍କର ପାଖେ ଭୋଟର କାର୍ଡ଼ ନୂଆ ବନଉଛନ୍ କାଁ କହୁଛି। ତ ଆମର୍ ପାଖେ ତ ଭୋଟର କାର୍ଡ଼ ନାଇନ, ଆମେ ନୂଆ କାର୍ଡ଼ ବନଉଛୁଁ। ତ 2 ନମ୍ବର ଅପସନ୍ରେ ଆମକୁ ଟଚ୍ କରବାର୍କେ ପଡ଼ବା। ତ ଆମେ 2 ନମ୍ବର ଅପସନ୍ରେ ଟଚ୍ କରିଦେମା ଯାଇକରି ଆଉ ସେଭ୍ ଆଣ୍ଡ କଣ୍ଟିନ୍ୟୁ କରିଦେମା। କରିସାରିଲା ପରେ ଆମକୁ ନେକ୍ସଟ ଷ୍ଟେପ୍ ଆଇବା, "Are you citizen of India?" ବୋଲୁଛି। ତ ଆପଣ ଇଣ୍ଡିଆର ଅନ୍ କେଁ କହୁଛି। ତ 1 ନମ୍ବରରେ, ଆଉ 2 ନମ୍ବରରେ କହୁଛେ, ତ ଆପଣ ଇଣ୍ଡିଆର ଅନ୍ କେଁ ଆଉ ବାହାରେ ରହୁଛନ୍ କେଁ କହୁଛି, ବୋଲେ ଅଦର କଣ୍ଟ୍ରିରେ। ତ 3 ନମ୍ବରରେ କହୁଛେ, ଆପଣ ଇଣ୍ଡିଆର ନାଇଁ ସେ କେଁ କହୁଛି। ତ ଆମେ ଫାର୍ଷ୍ଟ ଅପସନ୍ରେ ଟଚ୍ କରିଦେମା, ଆମେ ଇଣ୍ଡିଆର ବୋଲି। ଟଚ୍ କରି ସାରିଲା ପରେ ମୋବାଇଲ୍ ନମ୍ବର ଆମକୁ ଗୁଟେ ମାଗବା, ତ ଆପଣ ମୋବାଇଲ୍ ନମ୍ବରଟେ ଦେଇଦେବେ। ମୋବାଇଲ୍ ନମ୍ବର ଦେଇ ସାରିଲା ପରେ ଇନ ସେଣ୍ଡ ଓଟିପିରେ ଆମକୁ ଟଚ୍ କରବାର୍କେ ପଡ଼ବା। ତ ଆମେ ସେଣ୍ଡ ଓଟିପିରେ ଟଚ୍ କରିଦେମା। ସେଣ୍ଡ ଓଟିପିରେ ଟଚ୍ କଲା ପରେ ଭେରିଫିକେସନ୍ କୋଡ଼୍ଟେ ଆଏବା। ତ ଆପଣ ଭେରିଫିକେସନ୍ କୋଡ଼୍ ଛଅଟା ଆଏବା, ଛଅଟା ଦେଇଦେବେ। କୋଡ଼୍ ଦେଇ ସାରିଲା ପରେ ଭେରିଫାଏରେ ଆପଣଙ୍କୁ କ୍ଲିକ୍ କରବାର୍କେ ପଡ଼ବା। ତ ଆମେ ଭେରିଫାଏରେ କ୍ଲିକ୍ କରି ସାରିଲା ପରେ ଆମର୍ ଡେଟ୍ ଅଫ୍ ବାର୍ଥ, ଆପଣ ଯଦି 18 ଏଜ୍ରୁ ଉପର୍ ହେଇଛେ, ଜହ ହେଇଛେ ତ ଇନ ରେଜିଷ୍ଟ୍ରେସନ୍ କରିପାରବେ, ଆଉ କମ୍ ଅଛେ ତ ଆପଣ ରେଜିଷ୍ଟ୍ରେସନ୍ କରି ନି ପାରନ୍। ତ ଆମର୍ ତ 18 ଏଜ୍ରୁ ଉପର୍ ହେଲାନ, ତ ଆମେ ଇନ ଆମର୍ ଡେଟ୍ ଅଫ୍ ବାର୍ଥ, ଆମର୍ ବର୍ଥ ଇୟର୍ ଦେଇଦେମା, ଜନମ୍ ଇୟର୍, ଜନମ୍ର ବର୍ଷ ଦେଇଦେମା, ତାର୍ ମାସ୍ ଦେଇଦେମା, ତାର୍ ତାରିଖ ଦେଇଦେମା। ତ ଆମେ ସବୁ କିଛି ଦେଇ ସାରମା ପରେ ଆମକୁ ବାର୍ଥ ସାର୍ଟିଫିକେଟ୍ ଜାଣା ଟିକେ ଡକୁମେଣ୍ଟଟେ ଦେବାର୍କେ ପଡ଼ବା। ତ ଆମର୍ ପାଖେ ଆଧାର card, PAN card, driving licence ଯେନ୍ଟା ବି ଅଛି ଆମେ ଦେଇ ପାରମା। ତ ଆମେ ଆଧାର କାର୍ଡ଼କେ ଦେଇଦେମା। କାର୍ଡ଼କେ ଦେଇ ସାରିଲା ପରେ ଆମକୁ ଲାଲ୍ ଚିହ୍ନା ଦେଇଛେ, ସେନ ଆମକୁ ଆଧାର ନମ୍ବରକେ ଦେବାର୍କେ ପଡ଼ବା। ଆଉ ଆମକୁ ଡକୁମେଣ୍ଟ ଅପଲୋଡ଼ କରବାର୍ ଅଛି ଏବେ ଆଧାର କାର୍ଡ଼। ତ ୱେଟ୍ କରୁଁ ଟିକେ ଆମେ, ଆଉ ଡକୁମେଣ୍ଟ ଅପଲୋଡ଼ କରବାର୍କେ ପଡ଼ବା। ତ ଆମେ ଆଧାର କାର୍ଡ଼କେ ଯାଇକରି ଆମେ ଅପଲୋଡ଼ କରିଦେମା, ଓପନ୍ କରିଦେମା ସେନିକେ ଯାଇକରି। ତ ଓପନ୍ କରି ସାରିଲା ପରେ ଆମେ ଯେନ ବି ରଖିଥିମା ସେନିକେ ଯାଇକରି ସିଲେକ୍ଟ କରିକି ଓପନ୍ କରିଦେଲା ପରେ ଯେନ ବି ରଖିଥିମା ଆଉ ସେଭ୍ ଆଉ କଣ୍ଟିନ୍ୟୁରେ ଅପଲୋଡ଼ କରିଦେମା, ତ ଆମର୍ ଅପଲୋଡ଼ ହେଇଯିବା। ତ ଆଉ ଗୁଟେ ଇନ ସାର୍ଟିଫିକେଟ୍ ମିଲବା ଆମର୍ ଏଜ୍ର। ତ ସାଇଡ଼୍ ଆଡ଼େ ଅଛେ, ଆମର୍ ଏଜ୍ର ସାର୍ଟିଫିକେଟ୍ ଅଛେ, ଯେନ୍ ଲାଲ୍ ଚିହ୍ନା ପଡ଼ିଛେ ସେନ ଏଜ୍ର ସାର୍ଟିଫିକେଟ୍ ଅଛେ। ସେନିକେ ଯାଇକରି ଆମେ ସେ ଫର୍ମକେ ଓପନ୍ କର୍ମା। ତ ଇନ ଆମକୁ ଲେଖା ହେବା, ଆମର୍ ନାଁ ଲେଖା ହେବା, ଆମର୍ ୱାଇଫ୍ର ନାଁ, ଇନ ବାପାର୍ ନାଁ ଲେଖା ହେବା। ତ ଆମର୍ ଇନ ସିଗ୍ନେଚର୍ ମରା ହେବା। ତ ସିଗ୍ନେଚର୍ ମାରି ସାରିଲା ପରେ ଆମକୁ ଅପଲୋଡ଼ରେ ଫେର୍ କ୍ଲିକ୍ କରବାର୍କେ ପଡ଼ବା। ତ 2 ନମ୍ବରରେ ଆମେ ଅପଲୋଡ଼, ଯେନ୍ ସେ ଡକୁମେଣ୍ଟ ପତର୍ ସ୍କାନ୍ କରିକରି ଅପଲୋଡ଼ କରବାର୍କେ ପଡ଼ବା। ଅଲରେଡ଼ି ଆମେ ଅପଲୋଡ଼ କରିସାରିଛୁଁ। ସେଭ୍ ଓ କଣ୍ଟିନ୍ୟୁରେ ଆମକୁ କ୍ଲିକ୍ କରବାର୍କେ ପଡ଼ବା। ତ ଆପଣଙ୍କର ମେଲ୍ ଅନ୍ ଇଆଡ଼େ ଫିମେଲ୍ ଅନ୍, ସେଟାକେ ସିଲେକ୍ଟ କରିକରି ଆପଣ ମେଲ୍ ଫିମେଲ୍ ଲେଖବାର୍କେ ପଡ଼ବା। ତ ଆପଣଙ୍କର ନାଁ ଗାଁ କେନ୍ତା ଠିକ୍ ଅଛି କି ନାଇଁ ଅଛି, ସେ ଜିନିଷଟା ଦେଖିକରି ଆପଣ ଫର୍ମଟା ଦେଖିଦେବେ। ଆଉ ଆମକୁ ଫଟୋ ଅପଲୋଡ଼ କରବାର୍କେ ପଡ଼ବା। ଇନ ଆମକୁ ଅପସନ୍ ମିଲିଯିବା ଅପଲୋଡ଼ ପିକ୍ଚରରେ, ଆମକୁ କ୍ଲିକ୍ କରବାକିରି ଆମର୍ ଫଟୋ ସିଲେକ୍ଟ କରିକିରି ଆମେ ଅପଲୋଡ଼ କରିଦେମା। ଆଇନ କ୍ରପ୍ ବି କରିପାରମା ଆମେ। ତ ଆପଣଙ୍କୁ ଯେତେ ଦରକାର ସେତେ ଆପଣ କ୍ରପ୍ କରିକିରି ଆପଣ ଫଟୋକେ ରଖିପାରବେ। ଆଉ ଆମକୁ କ୍ଲୋଜ୍ରେ ଆମକୁ ଅପଲୋଡ଼ରେ ଆମକୁ କ୍ଲିକ୍ କରବାର୍କେ ପଡ଼ବା। କ୍ଲିକ୍ କରି ସାରିଲା ପରେ ଆପଣଙ୍କର ଫଟୋ ଅପଲୋଡ଼ ହେଇଯିବା ଅଲରେଡ଼ି। ଫଟୋ ଅପଲୋଡ଼ ହେଇକରି ଆପଣ ଚାରିଟା ଅପସନ୍ ଦେଇଛେ ସେଥିରେ ଡିସାବିଲିଟିରେ। ତ ଆପଣ ଇନ ଟଚ୍ କରବେ ତ ଭଲ୍ କଥା, ନାଇଁ କଲେ ବି ଭଲ୍ କଥା, ଆମେ ନାଇଁ କରୁ। ତ ସେଭ୍ ଓ କଣ୍ଟିନ୍ୟୁରେ ଆମକୁ କ୍ଲିକ୍ କରବାର୍କେ ପଡ଼ବା। ତ ଆମେ ସେଭ୍ ଓ କଣ୍ଟିନ୍ୟୁରେ ଆମେ କ୍ଲିକ୍ କରିଦେମା। କ୍ଲିକ୍ କରି ସାରିଲା ପରେ ଆମର୍ ଫ୍ୟାମିଲି ମେମ୍ବରର ଜଣେକର୍ ଫଟୋ, ଆଧାର କାର୍ଡ଼ ନେ, ସରି, ଆମର୍ ଭୋଟ୍ କାର୍ଡ଼ଟେ ଲାଗ୍ବା ଆଉ ସେଥି ନମ୍ବର ଦେବାର୍କେ ପଡ଼ବା। ତାଙ୍କର୍ ଫାର୍ଷ୍ଟ ନେମ୍ ଆଉ ଲାଷ୍ଟ ନେମ୍ ଲେଖବାର୍କେ ପଡ଼ବା ଇଂଲିଶରେ। ତ ଅଲରେଡ଼ି ଆମର୍ ଓଡ଼ିଆରେ ତଲେ ଆସିଯିବା। ତ ଆପଣ ଫାର୍ଷ୍ଟ ନେମ୍ ଆଉ ଲାଷ୍ଟ ନେମ୍ ଲେଖିଦେବେ। ତ ଫାର୍ଷ୍ଟ ନେମ୍ ଆଉ ଲାଷ୍ଟ ନେମ୍ ଲେଖି ସାରିଲା ପରେ ଆମର୍ ନେକ୍ସଟ ଷ୍ଟେପ୍ ହେବା ରିଲେସନ୍ ଅଫ୍ ଟାଇପ୍ ଲେଖା ହେଇଛେ। ତ ଆପଣଙ୍କର ଫାଦର ଅନ୍, ମଦର ଅନ୍, ହଜବେଣ୍ଡ ଅନ୍ କି ଅଲଗା କିଛି ଅନ୍। ତ ଆମର୍ ଫାଦର ଅନ୍, ଆମେ ଫାଦରରେ ଟଚ୍ କରିଦେମା। ଟଚ୍ କରି ସାରିଲା ପରେ ଆମକୁ ସେଭ୍ କଣ୍ଟିନ୍ୟୁରେ ଟଚ୍ କରବାର୍କେ ପଡ଼ବା। ତ ଇନ ଆପଣଙ୍କର ହାଉସ୍ ନମ୍ବର, ଏରିଆ, ଟାଉନ୍, ତ ଏରିଆ ଟାଇପ୍, ପିନ୍ କୋଡ଼୍ ଇନ ସବୁ ଦେବାର୍କେ ପଡ଼ବା। ତ ଆପଣ ମ୍ୟାନୁଆଲ୍ କରିକିରି ବି ଇନ ଆପଣଙ୍କର ଏରିଆ ସର୍ଚ୍ଚ କରିପାରବେ। ହାଉସ୍ ନମ୍ବର ଦେଇଦେମା ଇନ, ଆଉ ଆମର୍ ଲୋକାଲ୍ ଏରିଆ ଦେଇଦେମା, ଆଉ ନେକ୍ସଟ ଆମର୍ ଭିଲେଜ୍ ଦେଇଦେମା, ଆମର୍ ଗାଁର ନାଁ ଦେଇଦେମା, ଆଉ ଏରିଆ ଟାଇପ୍ ମାନେ ଆମର୍ ଟାଉନ୍ ଏ ୟା ସିଟି ଏ ୟା ଭିଲେଜ୍ ଏ ଦେଇଦେମା। ଆମର୍ଟା ତ ଗାଁ ଏ, ଆମେ ଭିଲେଜ୍ ଦେଇଦେମା। ଭିଲେଜ୍ ଦେଇ ସାରିଲା ପରେ ଆମର୍ ପିନ୍ କୋଡ଼୍ ଇନ କାଣା ଦେଇଦେମା। ତ ଆମେ ଫାର୍ଷ୍ଟ ଅପସନ୍ରେ କ୍ଲିକ୍ କରିଦେମା। ଫାର୍ଷ୍ଟ ଅପସନ୍ରେ କ୍ଲିକ୍ କଲେ ଆମକୁ ଷ୍ଟେଟ୍ ଲେଖ୍ବା ଆମର୍। ଆମର୍ ଷ୍ଟେଟ୍ କେନ୍ ଷ୍ଟେଟ୍ ଆମେ ଦେଇଦେମା, ଆମର୍ ଡିଷ୍ଟ୍ରିକ୍ଟଟା ଦେଇଦେମା, ତାପରେ ଆମର୍ ଆସେମ୍ବଲି କେନ୍ଟା ଦେଇଦେମା। ତାପରେ ହେତେ ଦେଇ ସାରିଲା ପରେ ଆମକୁ ଆଡ୍ରେସ୍ ପ୍ରୁଫ୍ ମାଗୁଛେ। ତ ଆମେ ଆଡ୍ରେସ୍ ପ୍ରୁଫ୍ ହିସାବେ ଆମେ ଇନ ପାସବୁକ୍ ଦେଇପାରମା, ରେସନ୍ କାର୍ଡ଼ ଦେଇପାରମା, ଡ୍ରାଇଭିଂ ଲାଇସେନ୍ସ ଦେଇପାରମା, ଇଣ୍ଡିଆନ୍ ପାସପୋର୍ଟ ଦେଇପାରମା, ଇନକମ୍ ଟ୍ୟାକ୍ସ ଦେଇପାରମା, ଲାଇନ୍ ବିଲ୍ ଦେଇପାରମା। ତ ଆମେ ଇନ ଦେଇଦେମା, ପାସବୁକ୍ ଦେଇଦେମା ଆମେ ଇନ। ଓ ପାସବୁକ୍କେ ଆମକୁ ଅପଲୋଡ଼ କରବାର୍କେ ପଡ଼ବା। ତ ଇନ ଆମେ ଆକାଉଣ୍ଟ ନମ୍ବର ଦେଇଦେମା। ପାସବୁକ୍ରେ ତ କିଛି ସିରିଆଲ୍ ନମ୍ବର ନି ଥାଏ, ତ ଆମେ ଆକାଉଣ୍ଟ ନମ୍ବର ଦେଇକରି ପାସବୁକ୍କେ ଅପଲୋଡ଼ କରବାର୍କେ ପଡ଼ବା। ତ ଆମେ ଅପଲୋଡ଼ କରି ସାରିଲା ପରେ ଆମକୁ ସେଭ୍ ଆଉ କଣ୍ଟିନ୍ୟୁରେ କ୍ଲିକ୍ କରବାର୍କେ ପଡ଼ବା। ତ ଆମେ ସେଭ୍ ଆଉ କଣ୍ଟିନ୍ୟୁକେ କ୍ଲିକ୍ କରି ଦେଇ ଦେମା। ଦେଇ ସାରିଲା ପରେ ଆମକୁ କେତେ ଇୟର୍ରୁ ଆପଣ ସେ ଜାଗାରେ ରହୁଛନ୍, ସେଟା କହୁଛେ ଆମକୁ। ତ ଆମେ ଜନ୍ମରୁ ରହୁଛୁଁ କି ଆମର୍ ବାପା ଦାଦା ରହୁଥିଲେ, ସେଟା ଆମକୁ ଦେବାର୍କେ ପଡ଼ବା। ଆଉ କେନ୍ ମନ୍ଥରୁ ରହୁଥିଲେ, ସେଟା ବି ଆମକୁ ଦେବାର୍କେ ପଡ଼ବା। ତ ଆମେ ଇୟର୍ ସିଲେକ୍ଟ କରିଦେମା। ତ ଇୟର୍ ସିଲେକ୍ଟ କରି ସାରିଲା ପରେ ଆମକୁ ମନ୍ଥ ସିଲେକ୍ଟ କରବାର୍କେ ପଡ଼ବା। ତ ମନ୍ଥ ଏବେ ସିଲେକ୍ଟ କରିଦେମା ଆମେ। ତ ଜେନେରାଲ୍ ଡିକ୍ଲାରେସନ୍ ଲେଖା ହେଇଛେ ଆମର୍, ଇନ ଆମର୍ ପ୍ଲେସ୍କେ ଲିଖବାର୍କେ ପଡ଼ବା। ତ ଆମେ ଇନ ପ୍ଲେସ୍ ଲେଖିଦେମା ଆଉ ଏଣ୍ଟର୍ your application ନା, ଯିଏ ଯଦି ଆପ୍ଲାଏ କରୁଥିବା ତାର୍ ନାଁକେ ଦେବାର୍କେ ପଡ଼ବା ଆଉ ସେଭ୍ କଣ୍ଟିନ୍ୟୁରେ ସିଲେକ୍ଟ କରବାର୍କେ ପଡ଼ବା। ଇନ ଫର୍ମ ବନିକରି ସବୁ ରେଡ଼ି ହେଇଯିବା। ତ ଆମେ ସବୁ ଦେଖିଦେମା, ଚେକ୍ କରିଦେମା ଆମର୍ କିଛି ଭୁଲ୍ ଅଛେ କେଁ ବୋଲିକରି। ଭୁଲ୍ ଅଛେ ବୋଲେ ଏଡ଼ିଟ୍ ଫର୍ମରେ ଆମେ କ୍ଲିକ୍ କରିକରି ଆମେ ଏଡ଼ିଟ୍ କରିପାରମା। ତ ଆମର୍ ସବୁ କିଛି ଠିକ୍ ଅଛେ ବୋଲେ ଆମେ ସବମିଟ୍ କରିପାରମା। ତ ଆମର୍ ସବୁ କିଛି ଚେକ୍ କରି ସାରିଲା ପରେ ଆମର୍ ସବୁ କିଛି ଭଲ୍ ଅଛେ, ତ ଆମେ ସବମିଟ୍ରେ ଯାଇକରି ଟଚ୍ କରିଦେମା। ସବମିଟ୍ରେ ଟଚ୍ କରି ସାରିଲା ପରେ "You have successful submit your application" ବୋଲଛେ। ତ ଆମେ ID ନମ୍ବରଟେ ଅଛେ, ସେ ID ନମ୍ବରକେ ଆମକୁ ସ୍କ୍ରିନସଟ୍ ମାରିକରି ୟା ପେପରରେ ଜେରକ୍ସ କରିକି ଆମକୁ ରଖବାର୍କେ ପଡ଼ବା। ଉପରେ ଯାଇକରି ଆପଣ ଟ୍ରାକ୍ ବି କରିପାରବେ, ଯେନ୍ ରେଫରେନ୍ସ ID ପାଇଛନ୍ ସେନ ଟ୍ରାକ୍ କରିପାରବେ। ଆମର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଇଲେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍ ଆଉ ସବସ୍କ୍ରାଇବ୍ କରବାର୍ ନି ଭୁଲୁନ୍।